ବଡ଼ ମା ଘରର୍ ଘର୍ ଦେଖ, କେନ୍ତା କଲରଫୁଲ୍ ହେଇଛେ, ସୁନ୍ଦର ସୁନ୍ଦର ହେଇଛେ ନା? ଆଉ ଇଟା ଡିଜେ ବାଲା କିଚେନ୍। ଫ୍ୟାମିଲି, ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଭିଡ଼ିଓ ନୁ ତ ଜାନିଥିବ କି ଆମେ କଳାହାଣ୍ଡି, ଆମର୍ ଗାଁ ନୁ ଅଛୁଁ, ଆମର୍ ଗାଁର ନାଁ ହଉଛେ କରପା। ତ ଆଜ୍ ଆମେ ଦେଖମା କି ଆମେ ଆମର୍ ଗାଁ ନୁ କେନ୍ତା ସାଧା ସିମ୍ପଲ୍ ଖାନା ପିନା ଖାଏସୁଁ। ତ ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିକରି ଯିବ। ଆର୍ ଆମର୍ 177 ସବସ୍କ୍ରାଇବର ହେଇଗଲେନ, ବହୁତ ଜଲ୍ଦି 200 କର୍ମା। ତୁମର୍ ମାନଙ୍କର ଆଶୀର୍ବାଦ ସପୋର୍ଟ ଥିଲେ 200 ସବସ୍କ୍ରାଇବର ବି ସାଙ୍ଗେ ସାଙ୍ଗେ ହେଇଯିବା। ତ 200 ଜଲ୍ଦି ଜଲ୍ଦି ପହଞ୍ଚେଇ ଦିଅ, ଫିର୍ Q&A ଟେ ରଖମା, question and ask. Okay, video start କରୁଁ, ଚାଲ। ତ ଫ୍ୟାମିଲି, ଭିଡ଼ିଓ ଛୋଟ୍ ହେଲେ ବି କେନା, ହେଟା ଦେଖ ମୋର୍ ବଡ଼ଦାଙ୍କର ଘର୍, ସେ ଯେନ୍ ଗଛ୍ ଦେଖ, ଜୁମ୍ କରୁଛେଁ, ଗଛ୍ ଯେନ୍ ମହୁଲ୍ ଗଛର ପଛାଡ଼େ ଯେନ୍ ଘର୍ ଅଛେ, ସେ ରୋଡ଼ର ଆରେ ଫାଲେ ଫେର୍। ଇଟା ତ ମଝିଆ ଦାଦାଙ୍କର ଦୁକାନ ଥିଲା, ଇ ଯେନ୍ ଛୋଟ୍ କାଠ୍ ଖଣ୍ଡଟେ ପଡ଼ିଛେ। ତ ଆମେ ଇ ସାଇଡ଼୍ ଇଟା ବଡ଼ମା ଘରର ଘର୍ ଅଛେ। ଆଉ ଆଜି ଦାଦା ଘରେ ଖେତ୍ କି ଜମଲା, ଆମେ ବଡ଼ମା ଘରନୁ ଆଜକା ଖାଉଛୁଁ। ତ ଏ ଦେଖ ଖୁଲା ଆସମାନ, ନିଜର ଗାଁ ରେ ଖୁଲା ଆସମାନ ଦେଖବାର୍ ବି ମଜା କିଛି ଅଲଗା। ଏ ଦେଖ, ଏଟା ମୋର୍ ଭାଇଟେ, ମୋର୍ ଝିଆରୀ, ଆଉ ଏଇଟା ମୋର୍ ଦେଖ, ସାନ୍ ବହୁ ଏଇଟା, ମା ଏଇଠି ତଲେ ବସିଛନ୍, ହାତ୍ ଧୋଇବାର୍ ଲାଗି ପାଏନ୍ ଦେଲେ, ଏଟା ବଡ଼ମା ଠିଆ ହେଇଛନ୍। ଆଉ ଏଇଟା ତ ମୁଇଁ ଯେନ୍ ସୁଟିଂ କରୁଛେଁ। ତ ଏ ଦେଖ, ବଡ଼ମା ଘରର୍ ଆଗଡ଼େ ଆଗଡ଼େ ହେନ କେଡ଼େ କେଡ଼େ ସେଟା ଅଛେ, ଗାଏ ଗୁଆ ଏନ୍ତା ଛେଲ୍ ଛୁଲା ମେଢ଼ି ମୁଢ଼ା ବାନ୍ଧବାର୍ ଲାଗି। ଏଇଟା ମୋର୍ ଭାଇ, ଏଇଟା ମୋର୍ ଝିଆରୀ ଦେଖ, ଖଟେ ଯେନ୍ ଅଛନ୍, ପାନି ପିଉଛନ୍। ବଢ଼ିଆ ଆମର୍ ଲାଡ଼ଲି ନା, ହେଲେ ଏଇଟା ମୋର୍ ସାନ ବହୁ ମତେ ପାଏନ୍ ଦେଲେ ହାତ୍ ଧୋଇବାର୍ ଲାଗି। ଏବେ ମୁଇଁ ଯାଉଛେଁ ହାତ୍ ହୁତା ଧୋଇ ଧୁଆ କରି ଖାନା ପିନା ଖାଏମା। ଚାଲ। ଦେଖ, ମେନ୍ୟୁ ନ କାଣା ହେଇଛେ। ମା କହିଲେ କି ଝୋଲ୍ ଟିକେ ନେବୁ କି ନେବୁ। ଦିଅ, ଝୋଲ୍ ପ୍ରଦାନ କର, ଝୋଲ୍ ପ୍ରଦାନ କର। ମୁଇଁ ଯେ ଶାଗ ରଖବାର୍ କେ କହୁଥିଲି, କେଡ଼େ। ହଁ। କାଏଁ ଝୋଲ୍? ତ ଲାଷ୍ଟ ଫାଇନାଲି ଅଲଗା ଅଲଗା ଦେଲୁ। ଆଉ ଏ ଦେଖୁନ୍, ମତେ ଅଲଗା ଗିନା ଗୁଟେ ନୁ ପାତଲ୍ଘଟା ଝୋଲ୍ ଦେଲେ। ଆଉ ଇଟା କେଁ ଶାଗ୍ ଏ ଯେ ଟିକେ ଭଲ୍ସେ ଦେଖ ତ, କ୍ଲିୟର୍ କମେଣ୍ଟ କର। ଖାଇବାର୍ ସହିତ ତ ଖାଇଦେଲି, ଲେକିନ୍ କିନି ନାଇଁ ଜାନି କି ଇଟା କେଁ ଶାଗ୍ ଏ ଯେ। ହଁ, ଭାତ୍, ଶାଗ୍ ଆରୁ ପାତଲ୍ଘଟା ଚିଟକା। ଆହା, କ୍ୟା ଟେଷ୍ଟ ହେ। ସେଟା ଫେର୍ ଚୁଲି ରନ୍ଧା ହେଲାଟା ଭାଇ। ସହରେ କାଇଁ ଗ୍ୟାସ୍ ଫ୍ୟାସ୍ ରନ୍ଧା ରନ୍ଧି। ଆଉ ମୁଇଁ ଏନ୍ତା ଖାଇ ଖୁଆ ସାରି ସାରିଲି। ଦେନ୍ ଇଟା ଦେଖ, ବଡ଼ମା ଘରର୍ ଘର୍ କେନ୍ତା ପୁରା କଲରଫୁଲ୍ ହେଇଛେ, ସୁନ୍ଦର ସୁନ୍ଦର। ଇଟା ବଡ଼ମା ଘରର୍ କିଚେନ୍, ଯେନ୍ ଡିଜେ ଲେଖା ହେଇଛେ, ଇଟା ସାନ ବୋହୁ ବାହାରିଲେ। ଆଉ ଖାଇ ଖୁଆ କରି ଆଛିନି ଆମେ ତଲେ ଗାଏ ବସିଛୁଁ। ବସି ସାରିଲା ପରେ ଏତେ ବେଲିଆ ଦୁଇପହରେ କାଁ କରବ ଗାଁନୁ? ଖାଇ ଖୁଆ ସାରିଲା ମାତ୍ରକେ ଚାଲ ଯାଇକରି ଆରାମ କରବାର୍ ଅଛେ କି ଶୋଇବାର୍ ଅଛେ। ସବୁ ଭିଡ଼ିଓ ଦେଖ, ଭିଡ଼ିଓକେ ପ୍ୟାର୍ ଦିଅ, ଜଲ୍ଦି ଜଲ୍ଦି 200 ସବସ୍କ୍ରାଇବର କମ୍ପ୍ଲିଟ୍ କର, ତୁମର ହି ପ୍ୟାର୍ ଆଶୀର୍ବାଦ। ତ ଫାଇନାଲ୍ ଫ୍ୟାମିଲି, ବଡ଼ମା ଘରନୁ ଖାଇ ଖୁଆ କରି ମୁଇଁ ଦା ଘରର୍ ଇନକେ ଇଟା ଆସିଯାଇଛେଁ ଆମର୍ ଭିଡ଼ିଓ ସୁଟ୍ କରବାର୍ ଲାଗି, କିଆକି ସେନୁ ମୋର୍ ସାନ୍ ଝିଆରୀ ଥିଲେ ତ, ବୋଇଲେ ଏଥିଲାଗି ମୁଇଁ ଇନକେ ପଲେଇ ଆଇଲି, କିଆକି ଇନୁ ଟିକେ କ୍ଲିୟର୍ ଆବାଜ୍ ଆଏସି ବି, ପୁରା ଶାନ୍ତି ବି ଅଛୁଁ। ତ ଆଜିର ଇ ଦେଖଲେ ତ ଗାଁ ଗହଲି କେନ୍ତା ସିମ୍ପଲ୍ ଖାନା ପିନା କରସୁଁ। ତ ଆଜିର ଯଦି ଭିଡ଼ିଓ ଭଲ୍ ଲାଗିଥିବା, ଭିଡ଼ିଓକେ ଜଲ୍ଦି ଜଲ୍ଦି ଲାଇକ୍ କରିଦଉନ୍, ସବସ୍କ୍ରାଇବ୍ କରି କରି ଦଉନ୍, ଠିକ୍ ଅଛେ? 200 ସବସ୍କ୍ରାଇବର ଜଲ୍ଦି କରିଦଉନ୍। ମିଲମା ଫେର୍ ନେକ୍ସଟ ବ୍ଲଗ୍, ନେକ୍ସଟ।